ହ୍ୟାଲୋ, ଜୁହାର। କେନ୍ତା ଅଛ? ସଭେ ଭଲ୍ ଥିବ, ବଢ଼ିଆ ଅଛ ଭଲିଆ ଲାଗୁଛେ ତ। ଖରା ଲାଗି ଟିକେ ଭିଡ଼ିଓ ଭଲ୍ ନି ଦିଶୁଥିବା। ପାଏନ୍ ବୋତଲଟେ ଘିନମି ବୋଲଛେ, ଘିନି ନି ପାରବାର୍। ମନେ ସୋସ୍ କଲାନ। ଏଟା ତ ରାୟପୁର ଆରୁ 95 କିଲୋମିଟର ଖଣ୍ଡେ ଅଛେ। ଏଟା କାଏଁ କାଏଁ ଯିବା କିଏ ଜାନେ, ମୁଇଁ ବି ନି ଜାନବାର୍ ତାଲି। ପହେଲା ଆଇଛେଁ ଗାଡ଼ି, ମତେ ଧରେଇ ଦେଇଛନ୍, ଯ ବୋଲଛନ୍। ଆଉ ଔଷଧ ବେଡ଼ା ହେଇକିରି ପଲେଇ ଆଇଛେଁ, ଆର୍ କାଁ କରବ? ମୋର୍ ଚେହେରାକେ ଦେଖବାର୍ ଲାଗି ମହାନ୍ ମୁସ୍କିଲ୍, କିନ୍ତୁ ମୋର୍ ଚେହେରା ମୁଇଁ କେଭେ ଆର୍ ନି ଦେଖେନ। ଲୋକ୍ ଚେହେରା ଦେଖେ ଦେଖି ଭିଡ଼ିଓ ବନାସନ୍, ହେଲେ ମୁଇଁ ବିନା ଚେହେରାରେ ଭିଡ଼ିଓ ବନାମି। ତମକୁ ମାନକୁ ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରବ, ଆର୍ କମେଣ୍ଟ କରବ, ଆରୁ ସେୟାର ଗୁଟେ ଗୁଟେ ବି କରିଦେବ। ରାୟପୁର ଗଲା ବେଲେ ଇ ଜାଗାଟା ବହୁତ ସୁନ୍ଦର ଲାଗ୍ସି। କାଏଁ ଯେ ବଏଲେ କି ଇନ ବହୁତ ବହୁତ ଜଙ୍ଗଲ ଅଛେ। ଆର୍ ଇ ଜଙ୍ଗଲ ଥି କିନି ବାଘ, ଭାଲୁ, ଚିତା ଅଛନ୍। ଇଟା ସତ୍ ଆଏ। କାଏଁ ଲାଗି ବଏଲେ ମୁଇଁ ଥରେ ଦେଖିଛେଁ। ଇ ଜଙ୍ଗଲରେ କିନି ନେଟୱାର୍କ ବି ନି ଆସେ। ଏୟାରଟେଲ ନାଇଁ କି ଜିଓ ନାଇଁ। ବାକି କାଣା ଆଉଥିବା କହି ନି ପାରେ ମୁଇଁ। ବାକି ରାସ୍ତା ତ ବହୁତ ବଢ଼ିଆ ହେଇଛେ। କାଁ କରବ, ଗାଡ଼ି ମୋର୍ ଖାଲି 90-90ରେ ଯାଉଛେ। ଦେଖ, ଇନେ ବୋର୍ଡ ଅଛେ, ବାଘ, ଭାଲୁ, ଜନ୍ତୁ, ଭାଲୁ ମାନେ ବି ବୋଲିକିରି ଅଛେ, କିନ୍ତୁ ମୁଇଁ ଦେଖେଇ ନି ପାରିଲି କ୍ୟାମେରାରେ ଟିକେ ଜୁମ୍ କରିକିରି। ଦେଖେଇଥିଲେ ଆକ୍ଚୁଆଲି ଦେଖି ପାରିଥିତ। ଭାଇ, ଗାଡ଼ିର ଇ ପ୍ରେସରଟା ଲୋ ଯେନ୍ ବତଉଛେ, ସବୁବେଲେ କାଁ ହେଲା ଯେ ବତଉଛେ ହୋ? ମୁଇଁ ତ ପ୍ରେସର ବି ଦେଲି ନ, 35-35 ବି ସବୁଥି କଲି, ଫିର୍ ବି ଲୋ ବତଉଛେ। କିଆ ଗାଡ଼ିର ଗୁଟେ ମହାନ୍ ମୁସ୍କିଲ। ଆର୍ ଗୁଟେ ଚିହ୍ନା ଦେଖଉଛେ ହେଟା ଯେ କଣ୍ଟା ଲାଗିଛେ ବୋଲିକିରି। ଇଟା, ଇ ଯେନ୍ ଦେଖୁଛ, ଭଲସେ କ୍ୟାମେରା ତ ଦେଖେଇ ନି ପାରେ ମୁଇଁ ଟିକେ। ଇ ଜିନିଷଟା, ଇଟା ହେଲା, ଇଟା କଣ୍ଟା ଲାଗିଛେ ବୋଲଛେ, କଣ୍ଟା ବି ଦେଖାଲି ନ, ନାଇଁ ନ। ଇଟାର ସେନ୍ସର ପ୍ରୋବ୍ଲେମ୍ କାଣା ହେଇଛେ କହି ନି ଯାଉଛେ। ଦିଦିଟା ଇଆଡ଼େ ଥିଲେ, ଟ୍ରକ୍ ଫେନ୍ ଇଆଡ଼େ କଲା, ମୁଇଁ କେନ୍ ଆଡ଼େ ଯିମି? ହେଁ? ମହାନ୍ ମୁସ୍କିଲ। ମୋର୍ ଇଆଡ଼େ ଫେନ୍ ନାଟିକାଟେ ହଉଛି, କାଣା କରିସି କିଏ ଜାନେ। ମାନେ ଏନ୍ତା ତ ଚଲାସନ୍ ବୋ। ହଉ ଦାଦା, ସାଇଡ୍ ଦିଅ, ମୁଇଁ ଚାଲଲି। ସାଇଡ୍ ଦେଲା ହୋ ଭାଇ, ସାଇଡ୍ ତ ଦଉଛନ୍ ଯେ, କାଣା କରବ? ଭାଇ, 150 ତକ୍ ଦବଡ଼େଇ ଦେଲି ଯେ କିନି, ପୁରା ଡର୍ ଲାଗିଗଲା ହୋ, ସତେ ମା ହାନି ଠକବା। ଇନୁ ସିଧା ଗଲେ କିନି, ଇନୁ ସିଧା ଗଲେ ଟାଉନ ଭିତରକେ, ରାୟପୁର ଟାଉନ ଭିତରକେ, ଆର୍ ଇନୁ ଲେଫ୍ଟ ସାଇଡ୍ ଗଲେ ଏୟାରପୋର୍ଟ। ଆମକୁ ଲେଫ୍ଟ ସାଇଡ୍ ଯିବାର ଅଛେ, ଏୟାରପୋର୍ଟକେ ଯିମା। ଆମର୍ ସାର୍ ମାନେ ଯେନ୍ଟା କି ଆଜ୍ଞା ବୃନ୍ଦାବନରୁ ଆଉଛନ୍, ତାକୁ ନେଇକି ଯିବାକୁ ପଡ଼ିବ ମତେ। ଏଇଟା ହଉଛି ଆମର ଏନେ ଯାହା ବି ଦୁକାନ ବଜାର ଟିକେ ଅଛି, ଅଟକିକିରି କାଣା ଟିକେ ଘିନଲେ ମତେ ଭଲ୍ ଲାଗେ। ରାୟପୁର ଟ୍ରେନ୍ ବାହାରବା, ତାକୁ ପଳେଇବା। ଇଟା 5 ଟଙ୍କାଟା ସେଫଲି ପରେ ବୁଆ। ଭାଇ ଭଲ୍, ବହୁତ ଭଲ୍ ଲାଗୁଛେ ଖାଇଲେ। ଇଟା ହଉଛେ ରାୟପୁର ଗ୍ରାଉଣ୍ଡ। बहुत बड़ा ग्राउंड। ଇଟା ଲଭର୍ସ ପଏଣ୍ଟ ଭଲିଆ ହେଇଛେ, ତାକର୍ ସେଟିଂ ମାନକୁ ଧରିକିରି ହେଇଛନ୍। ଆ ଦେଖ, ସେଟିଂ ମାନେ ଖାଲି ସେଟିଂ। ବଢ଼ିଆ ଜାଗା, ଦେଖବାର୍ ଲାଗି ମସ୍ତ ଅଛେ, ଖାଲି ବୋଟିଂ ଫୋଟିଂ ଟିକେ ସୁବିଧା ନାଇଁନ। ସନ୍ଧ୍ୟା ଟାଇମରେ ତ ବହୁତ ଭିଡ଼ ହେସନ୍। ଆର୍ ଇନୁ ସିଧା ଗଲେ ଏୟାରପୋର୍ଟ, हवाई उड़ान, ଇନୁ ଲେଖା ତ ହେଇଛେ हवाई उड़ान। ସିଧା ଇନୁ ପଲାବ ଚାପି କରି।